ହାଏ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଜିର୍ ମିନି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ ଫ୍ରେଣ୍ଡସ୍। ଆଉ ଇଟା ନେଇକେ ଟମାଟୋ 4-5 କିଲୋ ନେଇକରି ହଜବେଣ୍ଡ ମାର୍କେଟରୁ ଆସ୍ଲେ। ତ 4-5 କିଲୋ ଟମାଟୋ କାଣା କର୍ମି ବୋଲିକରି ଭାବ୍ଲି, ଏଟାକେ ନେଇକେ ପତ୍ଲା ପତ୍ଲା ସ୍ଲାଇସ୍ କରି କାଟିଦେଲି ଆଉ ଖରାରେ ଶୁଖେଇ ଦେଇଛେଁ। ଏଟା କାଣା କି ଯେତେବେଳେ ଟମାଟୋ ବେଶୀ ରେଟ୍ ହେସି ନେଇକେ, ମାନେ 100-150 ଟଙ୍କା କିଲୋ ଯେତେବେଳେ ହେସି, ହେତ୍କି ବେଳକେ ବହୁତ ବଢ଼ିଆ କାମ୍ ଆଇସି ଫ୍ରେଣ୍ଡସ୍। ତ ସେଥିର୍ ଲାଗି ଏଟାକେ ଶୁଖେଇ ଦେବି। 4-5 ଦିନ ଶୁଖିଗଲା ପରେ ନେଇକେ ଏଟାକେ ପାଉଡ଼ର ବନେଇ କରି ଏୟାର ଟାଇଟ୍ ଡବାରେ ରଖିକରି ଏଟାକେ ମୁଇଁ ଯେତେବେଳେ ବହୁତ ଟଙ୍କା ହେସି ଟମାଟୋ, ସେତ୍କି ବେଳେ ହିଁ ମୁଇଁ ଏଟାକେ ୟୁଜ୍ କରିବି। ତ ଆପଣମାନେ ବି ଥରେ ଟ୍ରାଏ କରିବେ, ଆଉ ଅନେକ ଲୋକ୍ କରି କରି ରଖ୍ସନ୍ ବି। ଆଉ ମତେ ତ ବହୁତ ବଢ଼ିଆ ଲାଗ୍ସି। ମୁଇଁ ଏଇଟା ଇ ବର୍ଷ କରିଛେଁ, ବହୁତ ବର୍ଷ ପରେ ମୁଇଁ ଏଇଟା କରିଛେଁ, ମାନେ ମଝିରେ ଆଉ ନାଇଁ କରୁଥାଇ ନା, ଏବେ ଏ ବର୍ଷ ଟିକେ କରି କରି ରଖ୍ସି ବୋଲି ଭାବ୍ଲି ଆଉ କାଟି କରି ଶୁଖେଇଛେଁ ଫ୍ରେଣ୍ଡସ୍। ଶସ୍ତାରେ ବି ମିଲୁଛେ ଆଜିକାଲି ଟମାଟୋ, ସେଥିର୍ଲାଗି 20 ଟଙ୍କା ଦେଲେ ବେଲେ 3-4 କିଲୋ ମିଲିଯାଉଛେ।